ନାଚବାକେ ଚାହୁଁଛ, ନାଚି ନି ପାରବା, ସେମାନେ ଆସ ଆମର ସାଙ୍ଗେ। ଜୟ ମା ଡଙ୍ଗରେନ୍, ଜୟ ମା ସମଲେଇ। ଯେତେ ବି ଖଟର, ପେଟର, ହଗରି, ମୁତ୍ରି, ଯେତେ ବି ଅଛେ, ସବକେ ମୋର୍ ଜୁହାର। ମଣି ନାଚ ଯିମୁ। ତ ସେଥିର୍ କାଜେ ବ୍ଲଗ୍ ଗୁଟେ ବନାସି ବେଲେ, ତମେ ଭାବୁଥିବ, ବ୍ଲଗ୍ କେ ବନାବୁ, ପଞ୍ଚାୟତ ବନାନି, ଲେକିନ୍ ବ୍ଲଗ୍ ବନାମୁ। ତ ଚାଲ, ଯିମା। ଜୟ ମା ଡଙ୍ଗରେନ୍। ଆରୁ ଇଟା ଆମେ ଯାଉଛୁ ପହରି ନାଚି, ଆର୍ ଦେଖ, ସେ ଗୁଟେ ଥର। ଇଟା ଆମେ ଗୋରାପଦର ପହରି ନାଚି, ଆର୍ କେନ୍ତା ଅଛ? କୁଚୁଡ଼େ, କୁଚୁଡ଼େ, ଆରୁ ଭଲ୍ ତ? ଇ ଭିଡିଓଟା ଲାଇକ୍ କରବେ, କମେଣ୍ଟ କରବେ। DJ Munna, Munna, exclusive. ଜୟ ମା ଡଙ୍ଗରେନ୍ କେ। ତ ଫାଇନାଲି ପହଞ୍ଚି ଯାଇଛୁ ଆରୁ ଗଇରାପଦର ଆମେ ପହରି ନାଚି। ଆରୁ ଟିକେ ଦେଖ, ଚାଲ ଏବେ ଦେଖମା ପହରି। ଚାଲ, ଦେଖାମୁ ବି ପହରି, ଆସ। ହଁ। ଲାଇକ୍ କରବ, କିଛି ଟାନି କରି। ସବସ୍କ୍ରାଇବ୍ କରବା ନାଇଁ ଭୁଲବ। ହଁ, ହ୍ୟାଲୋ ଗାଇସ୍, ତ ଆମେ ଏଇଟା ପହଞ୍ଚିଛୁ, ତମର କେନ୍ତା ପସନ୍ଦ ହୋ? ଗଇରାପଦର। ଗଇରାପଦର କେ। ତ ଚାଲ, ଟିକେ ଦୁକାନ ବଜାର ଟିକେ ଦେଖବା କି କେମିତି ଲାଗୁଛେ ମନ, ତ ଦେଖି ଦେବି ଥବ। ତ ଚାଲ।